ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜକା ଆମେ ପୁରୁଣା ବେଡସିଟ୍‌କେ ରିୟୁଜ୍ କର୍ମା। ଦେଖୁନ୍, ଏନ୍ତା ପୁରୁଣା ହେଇଯାଇଥିବା ବେଡସିଟ୍ କି ଫାଟି ଯାଇଥିବା, ଦେଖୁନ୍ ଇ ବେଡସିଟ୍‌ଟା ଫାଟି ଯାଇଛେ, ତ ଏନ୍ତା ବେଡସିଟ୍‌ଟେ ନେଇଯାଇଛେଁ। ଆଉ ଇଟା ଦେଖୁନ୍, ଏନ୍ତା ସାଇଜର ନେଇଯାଇଛେଁ। ଆଉ ଇଟା ଆମକୁ ଦୁଇଟା ଦରକାର ଅଛେ। ତ ଦେଖୁନ୍, ଏନ୍ତା ହିସାବେ କାଟି ନେଉଛେଁ। ଆପଣମାନେ ଯେତ୍କି ସାଇଜର ବନାବେ, ହେନ୍ତା ସାଇଜର କାଟବେ। ଆଉ ଇଟା ଦେଖୁନ୍, ଗୁଟେଟା ଅଲଗ୍ କରିଦେଲି, ଆଉ ଗୁଟେଟାକେ ଯେନ୍ଟା ସିଧା ଅଛେ, ଏଟା ଉପର ଭାଗକେ ରଖି ଦଉଛେଁ। ଆଉ ଏଡ଼କି ସାଇଜର କପଡ଼ା ଇଟା କାଟି ନେଇଛେଁ। ଆଉ ଦେଖୁନ୍, ଇଟାକେ ଆମେ ଏନ୍ତା କୁଞ୍ଚ କୁଞ୍ଚ କରିଦେମା। ଦେଖୁନ୍, ଇଟାକେ ଏନ୍ତା କୁଞ୍ଚ କୁଞ୍ଚ ହିସାବେ ମୁଇଁ ଏନ୍ତା କରିଦେବି। ଆଉ ଇଟା ଆମେ ସିଲେଇ କର୍ମା। ତ ଫ୍ରେଣ୍ଡମାନେ, ଦେଖୁନ୍, ଇଟା ଏନ୍ତା ହିସାବେ ମୁଇଁ ଯେତ୍କି ଭି ଏନ୍ତା ସିଲାବି, ସବୁ ସାଇଡ୍‌ରେ ଏନ୍ତା କୁଞ୍ଚ କୁଞ୍ଚ କରିଦେବି। ଆଉ ଇଟା ଦେଖୁନ୍, ହାତ୍ ସିଲେଇ କରୁଛେଁ। ମୁଇଁ ଯେନ୍ତା ହାତ୍ ସିଲେଇ କରୁଛେଁ, ଆପଣମାନେ ଭି ଏନ୍ତା ସିଲାବି ବୋଲିକରି କଥା ନୁହେଁ। ଆପଣମାନେ ସିଲେଇ ମସିନ୍‌ରେ ଭି ସିଲେଇ ପାରନ୍, ଯେନ୍‌ମାନେ ସିଲେଇ ଜାନସନ୍। ତ ମୁଇଁ ଇଟା ଯେନ୍‌ମାନେ ସିଲେଇ ମସିନ୍ ନି ଜାନତ୍ କି ସିଲେଇ ମସିନ୍ ଯାହାନ୍ ନିନ, ତାଙ୍କର୍ ଲାଗି ଏନ୍ତା ଭିଡିଓ ବନଉଛେଁ। ଆଉ ଦେଖୁନ୍, ଏନ୍ତା କୁଞ୍ଚ କୁଞ୍ଚ କରି ଯେତ୍କି ଅଛେ ଆମେ ଏଇ ସିଲାବାର୍ କଥା, ଏଇଟା ସିଲେଇ ଦେମା। ଆଉ ତାର୍ ପରେ ଯେନ୍ କପଡ଼ାଟା ମୁଇଁ ଅଲଗ୍ କରି ରଖିଥିଲି କାଟି କରି, ତ ସେହିଟାକେ ଏନ୍ତା ଉପରେ ଏକା ଦେଇଦେମା ଆଉ ସେଟାକେ ଉଲ୍ଟା ରଖିଦେମା। ଆଉ ତାର୍ ପରେ ଦେଖୁନ୍, ଏଟାକେ ଭି ଏନ୍ତା ହାତ୍ ସିଲେଇ କରିଦେମା। ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଦେଖୁନ୍, ଏନ୍ତା କରି ଏଟାକେ ଆମେ ଗୁଟେ ସାଇଡ୍ ସିଲେଇ କରିଦେମା। ଏନ୍ତା ଭଲ୍ ସେ ସାଇଜ୍ କରି ଧରବେ ଆଉ ଧୀରେ ଧୀରେ କରି ଏନ୍ତା ସିଲାବେ। ଆଉ ଏଟା ଦେଖୁନ୍, ଗୁଟେ ସାଇଡ୍‌ରେ ସିଲେଇ କରି ସାରିଦେଲି। ତାର୍ ପରେ ଆଉ ଦୁଇ ସାଇଡ୍‌ରେ ଆମେ ତିନିଟା ସାଇଡ୍‌ରେ ଏନ୍ତା ସିଲେଇ କରିଦେମା, ଆଉ ଗୁଟେ ସାଇଡ୍‌ରେ ଛାଡ଼ିଦେମା। ତ ଦେଖୁନ୍, ଏଟା ତିନ୍ହି ସାଇଡ୍‌ରେ ସିଲେଇ ହୋଇ ସରିଗଲା। ଏନ୍ତା ଗୁଟେ ସାଇଡ୍‌ରେ ଯେନ୍ ଖୁଲା ରଖା ହେଇଛେ ନି ସିଲେଇଟା, ସେଟାକେ ଆମେ ଏନ୍ତା ଧରି କରି ଉଲ୍ଟେଇ ନେମା। ଆଉ ଦେଖୁନ୍, ଏଟା ଭଲ୍ ସେ ଏନ୍ତା ସାଇଜ୍ କରିନେମା। ତାର୍ ପରେ ଆମେ ଇଥିର୍ ଲାଗି ଫିତା ବନାମା। ଏନ୍ତା ଦେଖୁନ୍, ଏନ୍ତା କପଡ଼ା ସାଇଜ୍ ହିସାବେ ଆପଣମାନେ ଯେଡ଼କି ସାଇଜର ବନାବେ, ହେନ୍ତା ହିସାବେ କପଡ଼ା ନେବେ। ଇଟା ମୁଇଁ ଟିକେ ମୋଟା ସାଇଜର ବନେଇ ନଉଛେଁ, ଆପଣମାନେ ପତଲା ସାଇଜର ବନାବେ। ଆଉ ଇଟାକେ ଭି ମୁଇଁ ଏନ୍ତା ହାତରେ ସିଲେଇ କରି ଦଉଛେଁ। ଦେଖୁନ୍, ଏନ୍ତା ଏଇ ଗୁଟେକେ ଏନ୍ତା ସିଲେଇ କରିଦେମା। ଆଉ ଆମକୁ ଚାରଟା ଫିତା ଦରକାର। ତ ଆମେ ଏନ୍ତା ସିଲେଇ କରି ଚାରଟା ଫିତା ସିଲେଇ କର୍ମା। ଆଉ ଦେଖୁନ୍, ଇଟା ଆମର୍ ଚାରଟା ଫିତା ସିଲେଇ କରି ରେଡି ହେଇଗଲା। ତାର୍ ପରେ ଆମେ କାଣା କର୍ମା, ଦେଖୁନ୍, ଯେନ୍ଟା ଖୁଲା ଭାଗ୍ ରଖିଥିଲା, ସେଥି ଆମେ ଲଗାମା। ଏନ୍ତା ଲଗେଇ କରି ଆମେ ଏଟାକେ ସିଲେଇ କରିଦେମା। ଆଉ ଯେନ୍ ଚାରଟା ଫିତା ଆମେ ସିଲେଇ କରିଛୁଁ, ଚାରି ଫିତାକେ ଆମେ ଚାରି ସାଇଡ୍ ଆଡ଼େ ଲଗେଇଦେମା, ଦୁହି ସାଇଡ୍‌ରେ ଦୁଇ ଦୁଇଟା ଲାଗ୍‌ବା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏଟା ଏନ୍ତା ଗୁଟେ ସିଲେଇ ସାରିଲା ପରେ ଚାରିଟାକେ ଏନ୍ତା ସିଲେଇ କରି ସାରିଦେଲି। ଆଉ ତାର୍ ପରେ ଆମେ କାଣା କର୍ମା, ଆମର୍ ଯେନ୍ ପିଲୋ ଅଛେ, ସେ ପିଲୋକେ ଏନ୍ତା ଭରିଦେମା। ଆଉ ଦେଖୁନ୍, ଇଟା ଗୁଟେ ଆମର୍ ପିଲୋ କଭରଟେ ବନିକରି ରେଡି ହେଇଗଲା। ତ ଏନ୍ତା ଦାମୀ ଦାମୀ ପିଲୋ କଭର ଆମେ କିଣସୁଁ, ତ ଏନ୍ତା ଦାମୀ କଭର ଆମେ ଘରେ ଦେଖୁନ୍ କେତେ ବଢ଼ିଆ ଫ୍ରି ଅଫ୍ କୋଷ୍ଟରେ ବନେଇକରି ରେଡି କରିଦେଲା। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ବିନା ସିଲେଇ ମସିନ୍‌ରେ ଆଉ ବିନା ପଇସା ଖର୍ଚ୍ଚାରେ ଆମର୍ କେତେ ବଢ଼ିଆ ପିଲୋ କଭରଟେ ବନିକରି ରେଡି ହେଇଗଲା। ଆଉ ଯେନ୍ ଫିତାଟା ବନେଇଥିଲା, ସେଟାକେ ଆମେ ଏନ୍ତା ବାନ୍ଧିଦେମା ଏନ୍ତା ହିସାବେ। ଏନ୍ତା ଆମର୍ ପୁରୁଣା ବେଡସିଟ୍ ଫଟା ହଉ କି ପୁରୁଣା ହଉ, ଏନ୍ତା ଥିଲେ ଆମେ ଏନ୍ତା ହିସାବେ ପିଲୋ କଭର୍ ବନେଇକରି ୟୁଜ୍ କର୍ମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ପିଲୋ କଭରଟେ ବନିଗଲା। ଇ ଆଇଡିଆଟା ଆପଣମାନକୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ବେଡସିଟ୍ ମ୍ୟାଚିଂ ଆମର୍ ପିଲୋ ବନିକରି ରେଡି ହେଇଗଲା। ତ କେତେ ସୁନ୍ଦର ଦିଶୁଛେ ଦେଖୁନ୍ ଫ୍ରେଣ୍ଡ ମାନେ। ଏନ୍ତା ଆମର୍ ଡବଲ ବେଡସିଟ୍ ଥିଲେ, ଗୁଟେ ବେଡସିଟ୍ ଯଦି ଆମର୍ ଫଟା ଟୁଟା ହେଇଯିବା ହେଲେ ଆମେ ଏନ୍ତା ହିସାବେ ପିଲୋ ବନେଇକରି ୟୁଜ୍ କର୍ମା। ଆମକୁ ବେଶୀ ମେହନତ୍ ବି କରି ନି ଲାଗଲା, ଆଉ ଆମର୍ ପୁରୁନା କପଡ଼ାରେ ବି କେତେ ବଢ଼ିଆ ଜିନିଷଟେ ବନିକରି ରେଡି ହେଇଗଲା। I Hope ଇ ଆଇଡିଆଟା ଆପଣମାନକୁ ଭଲ୍ ଲାଗିଥିବା।